ନମସ୍କାର। ତ କେନ୍ତା ଅଛ ଆପଣ ମାନେ? ଆଶା କରୁଥିମି ଆପଣ ମାନେ ଆପଣଙ୍କର ଘରେ ଖୁସିରେ ଥିବେ ଆର୍ ମୁଇଁ ବି ଖୁସିନେ ଅଛେଁ। ତ ଆର୍ ଘାଏ ଥରେ କେସିକେପି କେ ସ୍ୱାଗତ କରବାର କାରଣଟା ବନ୍ଧୁଗଣ ଆପଣ ମାନକେ ଜଣେଇ ଦେବାକେ ଚାହୁଁଛେଁ ଯେ ଆପଣ ମାନେ ଜାନିଥିବେ ବରଗଡ଼ ଧନୁଯାତ୍ରା ଦୀର୍ଘ 11 କି 12 ଦିନ ଧରିକିନା ଯେ ହେଲା, ମୁଇଁ ବି ନାଇଁ ଦେଖିଯିବାର ଆଡେ କେତେ ଦିନ ହେଲା ଯେ ନି ଜାନେ। ବାକି କିନ୍ତୁ ପରନ୍ତୁ ଆଜ୍ଞା ମାନେ ଏଇ ଧନୁଯାତ୍ରା ମଧ୍ୟରେ ବରଗଡ଼ ଭିତରେ ଏଡ଼େ ଏଡ଼େ ବଡ଼ କାଣ୍ଡ ମାନେ ଘଟି ଯାଇଛେ ଯେ ଆପଣ ମାନେ ଶୁନିକିନା ଆପଣ ସୁସେ ମରି ଯିବାକେ ଚେଷ୍ଟା କରି ପାରନ୍। କାଁଜି ବୋଇଲେ ସୁସେ ହେବେ ହିଁ ହେବେ, ହେନ୍ତା ଦର୍ଦନାକ ଘଟଣା ମାନେ ଘଟି ଯାଇଛେ। ଆଜ୍ଞା ମାନେ ଭାଇରାଲ ପରେ ଭାଇରାଲ ଭିଡିଓ ଆପଣ ମାନେ ଦେଖିଥିବେ, ଗୁଟେ ମାଇଝି ଲୋକ ଗୁଟେକେ ବା ନାରୀ ଲୋକ ଗୁଟେ ରାସ୍ତା ପାର ନାଇଁ ହେଇପାରଲା ପୁଲିସ ଗାଡ଼ି ବେଳେ, ତାକର ଗାଡ଼ିକେ ପାର୍କିଂ ନ ନାଇଁ ରଖିଥିର୍ ବୋଲିନା ସେ ଗାଡ଼ି ଉପରେ ଚଢ଼ି ଯାଇଥିଲା ସେ ନାରୀ ଜଣକ। ବନ୍ଧୁଗଣ, ଇ ସବୁ ଘଟଣା ମାନେ ଘଟି ସାରଲା ପରେ ପରେ ସେ ଧନୁଯାତ୍ରା ଚାଲୁଥିଲା ଆର୍ ସେ ମଧ୍ୟରେ ଇଟା ଗୁଟେ ମୁଇଁ ମେସେଜ ଦେବାକେ ଚାହିଁମି, ତାର ମଧ୍ୟରେ ଗୁଟେ ଟୁକେଲ ମାନକେ ଆର୍ ଆଜିକାଲି ଯୁବ ଯୁବତୀ ମାନକେ ଯେ ଲଭ୍ କରବାଟା କେତେ ବିପତ୍ତି କାରଣ ଯେ। ଆଜ୍ଞା ମାନେ ଦେଖୁନ୍, ଯେତେବେଲେ ଧନୁଯାତ୍ରା ଚାଲିଥିଲା, ଯେନ୍ ଦିନ ମୁଖ୍ୟମନ୍ତ୍ରୀ ଶ୍ରୀ ମୋହନ ଚରଣ ମାଝୀ ଆସିଥିଲେ କେନକେ ବରଗଡ଼ର ଧନୁଯାତ୍ରାକେ, ଇଟା ସେ ଦିନର ଘଟଣା। ଗୁଟେ ଟୁକେଲଟେକେ ଯାର ନାଁ ହଉଛେ ସୁମି, ତାଙ୍କେ ନେଇକିନା ଜଙ୍ଗଲ ଭିତରେ 48 ଘଣ୍ଟା ଯାହା ଯାହା ବି ହେଇଛେ ଆଜ୍ଞା, ସେ ଭିତରୁ 48 ଘଣ୍ଟା ଭିତରୁ 8-9 ଘଣ୍ଟା ତାକର ସାଙ୍ଗେ ଦୁଷ୍କର୍ମ ଆର୍ ରେପ୍ ହେଇଛେ। ତାର ମଧ୍ୟ ତାଙ୍କେ ନିଶା ଦ୍ରବ୍ୟ ଖୁଏଇ କରି ରେପ୍ କରାଯାଇଛେ। ତାରପରେ ଯେତେବେଲେ ସେ ପ୍ରତିବାଦ କରିଛେ, ତାକେ ରକ୍ତାକ୍ତ କରିକିନା ଜଙ୍ଗଲ ଭିତରେ ହଜେଇ ଦିଆଯାଇକିନା ଛାଡ଼ି ଦିଆଯାଇଛେ। ତାରପରେ ତାକର ପରିବାର ଲୋକକେ ଗୁଟେ କଲ୍ ଆସୁଛେ, ଆର୍ ସେନ କୁହାଯାଉଛେ ଯେ ତମର ଟୁକେଲ ବା ତମର ଝିଅ ଜଙ୍ଗଲ ଭିତରେ ରକ୍ତାରକ୍ତ ହେଇକିନା ପଡ଼ିଛେ। ତ ତେବେ କଥାଟା ଏଇଟା ବନ୍ଧୁଗଣ, ଇ ସବୁ ଏତେ ଘଟଣା ଘଟିଗଲା, ରକ୍ତାରକ୍ତ ବଡି ବି ମିଲିଗଲା, ଘରକେ କଲ୍ ବି ଗଲା, ତାପରେ ପରିବାର ଲୋକ ଆସିକିନା ଖୁଜା ଖୁଜି କରୁ କରୁ ନାଇଁ ପାଇଲା ପରେ ଥାନାକେ ଯାଇକିନା ଏଫଆଇଆର ଦେଲେ। ଏଫଆଇଆର ଦେଲା ପରେ ସେନ ଯେନ୍ ପୋଲିସ କର୍ମଚାରୀ ମାନେ ଅଛନ୍, ସେମାନେ ଗୁଟେ କଥା ନାଇଁ କହିଲେ ପ୍ରଭୁ ଆଜ୍ଞା ମାନେ ଯେ ବର୍ତ୍ତମାନ ଆମେ ମୁଖ୍ୟମନ୍ତ୍ରୀଙ୍କ ସୁରକ୍ଷା ଦେବାରେ ଅଛୁଁ, ସେଥିର୍ ଲାଗି ଆମେ ତମ ଟୁକେଲକେ ଖୋଜି ନାଇଁ ଯାଇ ପାରୁଁ ବୋଲିକିନା କହିଲୁ ବୋଲି କଥାଟା ଶୁନବାକେ ମିଲିଛେ। ବାକି ଇ କଥାଟା କେତେ ଦୂର ତକ୍ ସତ୍ କି ଖାଲି ବିଜେଡି ବାଲେ ତାକର ଧୁଆଁ ବୁଲୁଛନ୍ ଯେ ମୁଇଁ କହି ନି ପାରେ। ତ ଇ ସବୁ ହେଲା ପରେ ଯେତେବେଲେ ବଡିକେ ଆନି ପାରଲେ ପୁଲିସ ମାନେ, ହେଇ ସାରଲା ପରେ ତାଙ୍କୁ ରାସ୍ତା ରୋକ କରିକିନା ପୁଲିସ ମାନଙ୍କୁ କଥା ମାଗି ଗଲା ଯେ ପୁଲିସ ମାନେ କଥା ଦେଲେ, ଯେନ୍ ବି ଦୋଷୀ ମାନେ ଅଛନ୍ ସେ ଲୋକ ମାନକେ ଆମେ ଦଣ୍ଡରେ ଦଣ୍ଡିତ କରମୁ ଆର୍ କଠୋର ଦଣ୍ଡ ଦେମୁ ବୋଲିକିନା। କଂସ ମହାରାଜ ଦଣ୍ଡ ଉପରେ ଦଣ୍ଡ ଦେଇ ଚାଲଲେ ରାଜ୍ୟରେ, ମଥୁରା ରାଜ୍ୟରେ। ଆର୍ ଇଆଡ଼େ ମୁଖ୍ୟମନ୍ତ୍ରୀ ଆସିକିନା ଲମ୍ବା ଲମ୍ବା ଭାଷଣ ଫିକଲେ, ଆର୍ ଇଆଡ଼େ ଟୁକେଲ ମାନଙ୍କ ସୁରକ୍ଷା ଦେଖିଲେ ଜିରୋ। ଆଜ୍ଞା, ଇନ ସରକାରର ଭୁଲ ନାଇନ, କି କଂସ ରଜାର ଭୁଲ ନାଇନ, କି ବରଗଡ଼ବାସୀର ଭୁଲ ନାଇନ, କି ତାଙ୍କର ପରିବାରର ବି ଭୁଲ ନାଇନ। ଇନ ଭୁଲ ଇନେ ରହିଲା ପ୍ରଭୁ ମାନେ, ଯେତେବେଲେ ଗୁଟେ ଟୁକେଲ ଘରୁ ବାହାରୁଛେ ଧନୁଯାତ୍ରା ଦେଖି ଯିମି ବୋଲିକିନା, ପରିବାର ଲୋକେ ହଁ ଗା ବୋଲି ଛାଡ଼ିଦେଲେ, ତାଙ୍କର ପରିବାର ଲୋକେ ବିଶ୍ୱାସ କେନ୍ତା ହେନି କରବେ ଟୁକେଲ ଗୁଟେକେ? ଯେନ୍ତା ହେ ବିଶ୍ୱାସ କଲେ ସେ ଟୁକେଲ ଆର୍ ଗୁଟେ ଯୁବକର ସାଙ୍ଗେ ଯାଇକିନା ତାରେ ନାରେ କରି ଯିବା ଜଙ୍ଗଲ ଭିତରକେ ବା ସେ ପ୍ରେମ ରଚନା ରଚି ଯିବା, ପ୍ରେମର ଇତିହାସ ଲେଖି ଯିବା, ତ ତାର ସାଙ୍ଗେ କାଣା ହେବା? ହେଥିର୍ ଲାଗି ମୁଇଁ କହୁଛେଁ, ତ ଯଦି ତମେ ପ୍ରେମ କରୁଛ ବୋଇଲେ ଏନ୍ତା ଜଙ୍ଗଲ ମୁଇଁ ଯାତ୍ରା ଦେଖି ଯାଉଛେଁ ବୋଲିକିନା ତମର ବୟଫ୍ରେଣ୍ଡର ସାଙ୍ଗେ ଯେହିଁ ତେହିଁ ନାଇଁ ଯାଅ। ଆଜ୍ଞା ମାନେ, ମୁଇଁ କଥା କେନ୍ତା କିନା କନଫର୍ମ ହେନି ଯେ ସେ ଟୁକେଲ ଗୁଟେ ଯୁବକର ସାଙ୍ଗେ ତାରେ ନାରେ ହେଇଯାଇଥିଲା ବୋଲିକିନା। ଆଜ୍ଞା ମାନେ, ଇ ଭିଡିଓକେ ଦେଖୁନ୍, ସିସିଟିଭି ନୁ ଏନ୍ତା ଏନ୍ତା କେତେଟା ଫୁଟେଜ କେଦ ହେଇଛେ ଯେ ସେ ଗୁଟେ ଯୁବକର ସାଙ୍ଗେ ମାସ୍କ ପିନ୍ଧିକିନା କେହିଁ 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 ବୁଲିଛନ୍। ଇ ଲୋକ ଧନୁଯାତ୍ରା ଦେଖି ଯାଇଥିଲେ କି ଜଙ୍ଗଲକେ ସେ ଲୋକ କାଁ ଯାତ୍ରା କରି ଯାଇଥିଲେ, ଆପଣ ଦେଖିକରି ବୁଝି ପାରୁଥିବେ ନ। ଏଛେନ୍ ଆର୍ କହେବ ଯେ ତମେ ଟୁକେଲକେ ନିନ୍ଦା ଦଉଛ ବୋଲି, ମୁଇଁ ଟୁକେଲକେ ନିନ୍ଦା ନାଇଁ ଦେବାର୍। ମୁଇଁ ନିନ୍ଦା ଦଉଛେଁ ଆଜିକାଲିର ଲଭ୍ କରବାର୍ ପିଢ଼ିକେ, ଯେ ତମେ ପ୍ରେମରେ ପଡ଼ିକିନା ଘରର ପରିବାର ଲୋକେ ଏଥିରେ ସେ ତ କାଁ କରବାକେ ଘରେ ଠକିକିନା ତମେ ବାହାରୁଛ ଘରୁ ଘରକେ। ଆଜି ଇତାର ସାଙ୍ଗେ ଏନ୍ତା ଦର୍ଦନାକ ଘଟଣା ଘଟିଛେ, କାଲକେ ତମର ସାଙ୍ଗେ ଘଟିପାରେ, କାଲକେ ଆର୍ କାର ସାଙ୍ଗେ ବି ଘଟିପାରେ। କହି ନି ହୁଏ ଆଜିକାଲିଙ୍କର ଲୋକ ମନକେ। କାଁ ଜି ବୋଇଲେ ତମେ ମାନେ ଭିଡିଓ ମାନେ ଭାଇରାଲଟା ଦେଖୁଥିବ, ଗୁଟେ ପିଲା ଗୁଟେ ଟୁକେଲକେ ଲଭ୍ କରୁଛେ, ତାକେ ଡାକି ନଉଛେ, ଫେର୍ ତାକର ସାଙ୍ଗ ମାନର ସାଙ୍ଗେ ବି ଯାହା ଯାହା କରେ କରୁଛେ। ତ ଏନ୍ତା ଏନ୍ତା କରାକରି କରାକରି ଥି ଆଜ୍ଞା ମାନେ ସବୁ ବର୍ବାଦ ହିଆ ଚାଲିଛେ। ତ ସଜାଗ ରୁହନ୍, ସଚୋଟ ରୁହନ୍, ଆର୍ ପ୍ରେମ ଜାଲରେ ପଡ଼ବାର୍ ନୁ ଆଗରୁ ବହୁତ ଥର ଚିନ୍ତା କରି ଦେଖନ୍ ତମର ଘର ପରିବାର ମାନକେ। ଖାସ କରି ମୁଇଁ ଟୁକେଲ ମାନକେ କହେମି ଯେ ତମକେ ଚାରା ବନା ଯାଉଛେ, ପ୍ରେମର ନାଁରେ ତମକେ ଚାରା ଫିକା ଯାଉଛେ ଆର୍ ତମର ସାଙ୍ଗେ ବଲାତ୍କାର କରାଯାଉଛେ। ଯେତେ ଜଲଦି ଆର୍ ଯେତେ ଭଲ ହେବା, ତମେ ପ୍ରେମ ନୁ ଦୁରିଆ ରୁହ ମା ମାନେ, ମା ନାନୀ ବହେନ ମାନେ। ତମର ଉପରେ ଅତ୍ୟାଚାର ହେବା, ଲାଷ୍ଟକେ ତମେ ହେତକେନ୍ ଥାନାକେ, ପୁଲିସକେ, ସରକାରକେ ଯାହାକେ ଦୋଷ ଦେଲେ ବି କିଛି କାମ ନାଇଁ ଦିଏ। ପହେଲା ତମେ ଇ କାମ କରବାର ଆଗରୁ ଚିନ୍ତା କର। ଇ ଟୁକେଲ ଯଦି ନାଇଁ ଠକିଥିତା ଘରର ଲୋକକେ, ଖାଲି ଧନୁଯାତ୍ରାରୁ ଫିରିଥିତା, ଜଙ୍ଗଲ ତକ୍ ତାର ବଡି କାହିଁ ଯାଇଥିତା? ତ ଆଜିର କଥା ମୁଇଁ ଏତେ ଏକା କହେମି, କେସିକେପିକେ ଇନ ବନ୍ଦ କରୁଛେଁ। ନମସ୍କାର, ଜୟ ମା ସମଲେଇ।